ହାଏ ଗାଇଜ୍, ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଉ ଏଛେନ୍ ତ ରାକ୍ଷୀ ଟାଇମ୍ ଆସିଗଲାନ, ତ ମୁଇଁ ଇଟା ମୋର୍ କାମ୍ ଧାମ୍ ସାରି କରି ଗାଧି ବୁଡ଼ି କରି ବାହାରି ଗଲି ରାକ୍ଷୀ ଲାଗି। ତ ଯାଇଥିଲି, ଆମର୍ ହେନ ବସେଇଛନ୍ ରାକ୍ଷୀ ମାନେ, ଆଉ ବହୁତ୍‌ଟେ ରାକ୍ଷୀ ଅଛେ, ବହୁତ ସୁନ୍ଦର ସୁନ୍ଦର ରାକ୍ଷୀ ମାନେ ଅଛେ, କିନ୍ତୁ ମତେ କେତେଟା ଭଲ୍ ଲାଗଲା, ଲେକିନ୍ ଆନଲା ବେଲେ ମୁଇଁ ଗୁଟେ ନ ରାକ୍ଷୀ ଆନିଛେ। ଆଉ ଇଟା ସବୁ ରାକ୍ଷୀ ମାନେ ଦେଖୁନ୍, କେତେ ସୁନ୍ଦର ସୁନ୍ଦର ଡିଜାଇନ୍ ମାନେ ବି ଅଛେ ସବୁ। ବହୁତ ବଢ଼ିଆ ବଢ଼ିଆ ଡିଜାଇନ୍ ମାନେ ଅଛେ। ତାପରେ ଆମେ ଗଲୁ ଇଟା ମିଠା ଦୁକାନ, ମିଠା ବି ଗଲୁ, ଦେଖଲୁ ବେଲେ ପଚରାଲୁ, ମିଠା ବି ଏଛେନ୍ ହାଇ ପାୱାର ଅଛେ ପୁରା। ଆଉ ଚିନି ଯେହେତୁ ଦାମ୍ ବଢ଼ିଛେ, ତ ମିଠା ବି ତ ଦାମ୍ ବଢ଼ବା ନା, ତ ହେଥିଲାଗି ମିଠାର ମାନେ ବି ସବୁ ଦାମ୍ ଅଛେ। ଆଉ ଇଥର ବହୁତ ମିଠା ରେଟ୍ ଅଛେ। ତାପରେ ମୁଇଁ ଘରକେ ପଲେଇ ଆସଲି, ମୁଇଁ ମିଠା ମୁଠି ନାଇଁ ଆନିନ କିଛି, କାଲକେ ଆନବି। ଆଉ ଆଜି ଇଟା ରାକ୍ଷୀ ଗୁଟେ ଖାଲି ଆନଲି। ତାପରେ ଆମର୍ ବାବୁ ଆସଲା, ମାର୍କେଟ ଯାଇଥିଲା, ସେ ଯାଇଥିଲା ତାର୍ ବାପା ସାଙ୍ଗେ। ଆଏଲା ଆଉ କହେଲା, "ସରପ୍ରାଇଜ୍" କହେଲା। ମୁଇଁ କହେଲି, "କାଣା ଅଛେ ଦେଖା?" କହେଲି ବେଲେ ମତେ ଆନିକରି ଦଉଛେ ଝାଲମୁଢ଼ି। "ମୁଇଁ ଝାଲମୁଢ଼ି ଖାଇବି କହୁଥିଲ, ନିଅ ଖ" କହେଲା ମତେ। ଆଉ ଝାଲମୁଢ଼ି ଇଟା ଆନିକରି ଦେଲା। ଆଉ ଆମେ ଦୁଇ ମା ପୁଅ ଝାଲମୁଢ଼ି ଖାଇଲୁ। ଝାଲମୁଢ଼ି ବି ବହୁତ ଟେଷ୍ଟି ଲାଗୁଥିଲା, ଆଦେ ମିର୍ଚା ସର୍ ସର୍ ହେଇଛେ। ତାପରେ ଏଇଟା ଖାଇ ଖୁଆ ସାଇଲୁ, ଟିକେ ବେଲ୍ ଗଲା, ତାପରେ ଭାତ୍ ଖାଇଲୁ। ଭାତ୍ ଦାଏଲ୍ ରାନ୍ଧିଥିଲୁ ଆଜି, ଆଉ ଦାଏଲ୍ ଥି ବନ୍ଧାକୋବି ଦେଇଛେଁ ଆଉ ମସଲା ଫ୍ରାଏ କରିକିନା ଦେଇଛେଁ। ଆଉ ତାପରେ ହେଇଛେ ଆଲୁ ଆଉ ସୋୟାବିନ୍‌ର ତରକାରୀ, ଆଉ ତାରପରେ ଦହି ବୁନ୍ଦି। ମୋର୍ ଭିଡ଼ିଓଟା ଭଲ୍ ଲାଗଲେ ଲାଇକ୍ କରୁନ୍, ଫଲୋ କରୁନ୍।